ନେଇଛେ, ଖଟେ ବସି ବସି ପେନ୍ ଟିକେ ନାଇଁ ବାହାର। ନାଇଁ ପାରେ। ଗିରି ଦେଲୁ। ବିହାନ ଗିରି ଦେଲୁ। ହଁ। କେତେ ମଜା ଲାଗୁଛେ ଯାଁ। ଇଟା କାଣା ବୋଲି ଭାବୁଛ କେଁ? ଭିଡିଓ ଲାଷ୍ଟ ତକ୍ ଦେଖୁନ୍, ସବୁ କିଛି ଜାନବେ। ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସମସ୍ତେ? ସ୍ୱାଗତ କରୁଛେଁ ମୁଇଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌ରେ। ଇଟାକେ ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ କହେବେ? ଆମର୍ ଓଡ଼ିଶାରେ ସବୁ ଜାଗାରେ ଅଲଗା ଅଲଗା କିଛି କହେସନ୍। ତ ଆମର୍ ଇଆଡ଼େ, ଆମର୍ ବରପାଲି ସାଇଡ଼୍‌ରେ କହେସନ୍, ଇଟାକେ ଟୋଲ୍ କହେସନ୍। ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ କହେବେ? ଆଉ ଇଟାକେ ବି କାଣା କହେସନ୍ ଯେ କହେବେ? ଇଟାକେ ସାମକୁଲ୍ କହେସନ୍। ଆଉ ଇଟାକେ ଘୁରି ଦେଲେ ଏନ୍ତା କଣା କଣା ହେଇଯାଏସି, ଆଉ ଏଥିରେ ଛାଞ୍ଚଲେ ଟୋଲ୍‌କେ ବହୁତ ବଢ଼ିଆ ହେସି, ଆମ୍ ବି ଛାଞ୍ଚି ହେସି। ଆଉ ଦେଖୁନ୍, ଆମର୍ ଖେତେ କେନ୍ତା ଜାମ୍ ଫଲିଛେ ଯେ, ଜାମ୍ ବହୁତ ବଢ଼ିଆ ଲାଗୁଥିଲା। ଆଉ ଜାମ୍‌ର ଆଠିକେ ମୁଇଁ ଗିଲି ଦେଇଛେଁ, ହେଥିର୍ଲାଗି ଏଟା ଫାଷ୍ଟରୁ କହୁଥିଲି। ଆଉ ଏଟାକେ ଛାଞ୍ଚି ଛୁଞ୍ଚା କରି ମୁଇଁ ଏଟାକେ ଫଟେଇ ଦଉଛେଁ, କାଏଁକି ନା ଇ ଟୋଲ୍‌କେ ଭାଜ୍ମୁ ଆମେ। ଏଟା ବେଲାର କାମ୍ ଏ କରୁଛେଁ ଆମେ, ବେଲହୁ ଭାଜ୍ମୁ। ତ ଏଟାକେ ଛାଞ୍ଚି ଛୁଞ୍ଚା କରି ଫାଇନାଲି ଦେଖୁନ୍ ଫଟେଇ ବି ନଉଛେଁ। ଫଟେଇ ସାରିଲା ପରେ ଏଥିର ମଞ୍ଜି ବାହାର କରି କରି ତାର ମାନେ ମଞ୍ଜି କେତେ ପୁରା ଛୋଟ୍ ଛୋଟ୍ ହେଇଛେ ତେଲ୍, ନି ବତିରବାର୍ ତେଲ୍। ଦେଖାମି ଆପଣମାନଙ୍କୁ, ଦେଖିବେ। ଆଉ କିଏ କିଏ ଟୋଲ୍ ଭଜା ଖେଲନ ଇ ବର୍ଷର, ମତେ କମେଣ୍ଟରେ ଜରୁର କହେବେ। ଆଉ ଆମେ ତ ଫାଷ୍ଟ କରି ଆଜିକା ଖେମୁ ଟୋଲ୍ ଭଜା। ଆଉ ଇଥରର୍ ମଞ୍ଜି ଦେଖୁନ୍ ନା, ଧୁବ୍ ଧୁବଟା ବାହାରିଛେ, ଅଧା ଖଇରାଟା ବି ବାହାରସି, ଲାଲଟା ବି ବାହାରସି, ଅଲଗା ଅଲଗା ଟୋଲ୍‌ରେ ଅଲଗା କଲର୍ କଲର୍‌ଟା ବାହାରସି। ତ ଦେଖୁନ୍, ପୁରା ବହୁତ ପୁରା ଛୋଟ୍ ଛୋଟ୍ ହେଇଛେ ତେଲ୍, ନି ବତିରବାର୍ ତେଲ୍। ଆଉ ଇ ଟୋଲ୍ ବତିରଲେ ଆଉ ଭାଜି କରି ଖାଇଲେ ବହୁତ ଭଲ୍ ଲାଗ୍ସି। ଇଟା ଜଷ୍ଟ ଟ୍ରାଏ କରବାର୍ ଲାଗି ଅନା ହେଇଛେ, କେନ୍ତା ଲାଗ୍ବା ବୋଲିକରି। ଭଲ୍ ଲାଗଲେ ଫେର୍ ଆନ୍ମୁ। ଆଉ ଇ ଟୋଲ୍‌ର ମଞ୍ଜିକେ ବି ଏଟା ଶୁଖେଇ କରି ଆମର୍ ଟୋଲ୍ ତେଲ୍ ବାହାର କରାସନ୍ ଆଉ ମାଖସନ୍, ଖେସନ୍ ବି। ଆଉ ଦେଖୁନ୍, ହେଟାକେ ମୁଇଁ ଫଟେଇ କରି ତାର୍ ମଝିରେ ହଲଦିଆ ହଲଦିଆ ଟିକେ ଅଛେ, ସେଟାକେ ମୁଇଁ ଅଲଗେଇ ଦଉଛେଁ। ସେଟା ଅଲଗାଲେ ଯାକ ଭଲ୍ ଲାଗ୍ସି, ନାଇଁ ହେଲେ କଷା କରସି ଟୋଲ୍। ଯେନ୍ ମାନେ ବି ଭାଜି କରି ଖାଏବେ, ଏନ୍ତା କରି ହିଁ ଖାଏବେ। ଆଉ ଆଗକେ ଦେଖୁନ୍ କେନ୍ତା କରି ରନ୍ଧା ହେବା ଯେ। ମୁଇଁ ଓ ମା ଇଆଡ଼େ ଟୋଲ୍ ଛାଞ୍ଚୁଥିଲୁ ତ ଇଆଡ଼େ ନାନା ଆମ୍ ଛାଞ୍ଚୁଥିଲେ। ଆଉ ଆମ୍ ଛାଞ୍ଚି ସାରିଲେ କି ଏଟାକେ ମୁଇଁ ଟିକେ ଟିକେ କାଟି ଦଉଛେଁ, ମାନେ ଟାଙ୍କ ହେଇଗଲାନ ତ ଫାଲ୍ କରି ନି ହଟେ, ଟିକେ ଟିକେ ସାଇଡ଼୍ ସାଇଡ଼୍ ଆଡ଼ୁ କାଟି ନଉଛେଁ। ଆଉ ଏଟାକେ ସୁଖାମୁ, ଆମ୍ ସୁହ୍ଲା ବନାମୁ। ଆପଣମାନଙ୍କର ଆଡ଼େ ଆମ୍ ସୁହ୍ଲା ବନାସନ୍ କି ନି ଯେ କହେବେ। ଟୋଲ୍ ସିଝି ଗଲା ପରେ ଜିରା, ଲେସୁନ୍, ମିର୍ଚାକେ ମୁଇଁ ଗ୍ରାଇଣ୍ଡିଙ୍ଗ କରି ନେଇଛେଁ, ଆର୍ ପିଆଜ୍ କଟା ହେଇଛେ। ଏଟାକେ ମସଲା ଭାଜି ହେଇ ସାରିଲା ପରେ ତାର୍ ପରେ ଦେବେ ଏତିନ୍। ଆଉ ଏଟାକେ ଆଉ ଗୁଟେ ପ୍ରକାର ରାନ୍ଧସନ୍ ବି, କାଣା କି ଆମର୍ ଅଲୁଆ ଚାଉଲ୍ ଯୋଡ଼େ ବତୁରେଇ କରି ଗ୍ରାଇଣ୍ଡିଙ୍ଗ କରି ନେବ, ଜିରା, ଲେସୁନ୍, ମିର୍ଚା ଦେଇକରି, ଆଉ ଚଟୁରେ ଭାଜିଲେ ବହୁତ ବଢ଼ିଆ ଲାଗ୍ସି। ଏନ୍ତାଟା ମତେ ବିଲକୁଲ ପସନ୍ଦ ନି ଲାଗେ, ହେନ୍ତାଟା ବେଶୀ ଭଲ୍ ଲାଗ୍ସି। ହେନ୍ତା କରି କରି ଟ୍ରାଏ କରି କରି ଖାଇବେ। ଆଉ ହେଥିରର୍ ଭିଡିଓ ବି ଦିନେ ଆପଣମାନଙ୍କୁ ଦେଖାମି। ଭିଡିଓ ଭଲ୍ ଲାଗଲା ତ ଲାଇକ୍, ଫଲୋ, ସେୟାର କରବେ। ରହିଲି, ଜୟ ମା ସମଲେଇ।